ଆଜ୍ଞା ମାନେ ଜୁହାର। ମହା ମୁସ୍କିଲ ହେ। ଆଜକା ମୁଇଁ ଆଦିବାସୀ ଭାଇମାନକୁ ଗୁଟେ କିଛି କଥା କହବାକେ ଚାହୁଁଛେଁ, କିଛି ପ୍ରଶ୍ନ ପଚରାବାକେ ଚାହୁଁଛେଁ। ତ ଆଦିବାସୀ ଭାଇମାନେ ଭଲସେ ଭିଡିଓଟା ଦେଖୁନ୍, କଥାଟା ଶୁନୁନ୍, ଆର୍ ଯାହା କହେବେ କହେବେ। କିଛି ଦିନ ଆଗରୁ ଆପଣମାନେ ଜାଣିଥିବେ, ବଲାଙ୍ଗୀର ଜିଲ୍ଲାର ଆମର ଘୁସରାମୁଣ୍ଡା ଗାଁରେ ଗୋଟେ ଘଟଣା ଘଟିଥିଲା। ଗୋଟେ ଆଦିବାସୀ ଭାଇମାନଙ୍କୁ ନେଇକି ବହୁତ ଚର୍ଚ୍ଚା ହେଇଥିଲା, ଯେନ କି ତାଙ୍କର ଅଙ୍ଗନବାଡ଼ି ତାଲା ମାରିଥିଲେ। ଗୋଟେ ଗଣା ଟୁକେଲ ରାନ୍ଧି ଯାଉଥିଲା ଯେ ତାର୍ ରାନ୍ଧବାରଟା ଆମର ଛୁଆମାନେ ନାଇଁ ଖାଅ ବୋଲି ତାଲା ମାରଲେ, ଆର୍ କହେଲେ କି ଆମେ ଗଣାମାନଙ୍କୁ ନାଇଁ ଛିଉଁ, ଛିଲେ ଗାଧି ଯାଏସୁଁ ବୋଇଲେ। ତ ଆଜ୍ଞା ମାନେ, ସେ ବିଷୟରେ ମୁଇଁ ଗୋଟେ କିଛି କହେବାକେ ଚାହୁଁଛେଁ ଯେ ଠିକ୍ ଅଛେ, ଆଦିବାସୀ ମାନେ ଗଣାମାନଙ୍କୁ ନାଇଁ ଛିଅ, ଭଲ୍ କଥା। କିନ୍ତୁ ତୁମର ଆଦିବାସୀ ଲୋକ୍ ହେଇକରି ଆଦିବାସୀ ମାନଙ୍କୁ କେନ୍ତା ନାଇଁ ଛିବାର୍? କେଁ ହେଲା ନାଇଁ ଛିବାର୍ ଆଜ୍ଞା? କେଁ ପ୍ରଥା ଏଇଟା? ସେ ବି ତ ଆପଣମାନଙ୍କର ଗୋଟେ ରକ୍ତର, ଆପଣମାନଙ୍କର ବଂଶର, ଆପଣମାନଙ୍କର ଗୋଟେ ଭାଇ କି ବୁହେନ୍ ହେ। ତ ଆପଣମାନେ ଆଦିବାସୀ ହେଇକରି ଆଦିବାସୀ ଲୋକକୁ କେନ୍ତା ନାଇଁ ଛିବାର୍? କେଁ ପ୍ରଥା ଚଲେଇଛନ୍ ଏଇଟା? ଆପଣମାନେ କହୁଥିବେ ଏଇଟା କେନ୍ତା କହୁଛେ ବୋଲିକରି। ଏଇଟା ଏ ଘଟଣାଟା ମୁଇଁ ଯେନ୍ଟା କହୁଛେଁ, ଏଇଟା ହେଲା ଆମର ମୟୂରଭଞ୍ଜ ଜିଲ୍ଲାର ଚିଲବସା ଗାଁ। ସେ ଗାଁର ଆମର ବୀଣାପାଣି ସିଂ ବୋଲିକରି ଗୁଟେ ଲେଡିଜଟେ ମାନସ ସିଂକେ ଲଭ୍ ମ୍ୟାରେଜ୍ କରିଥିଲେ। ତ ଆଜ୍ଞା, ତାକର ତିନିଟା ଟୁକେଲ ହେଲା। ତିନିଟା ଟୁକେଲ ହେଇ ସାରିଲା ପରେ, ତିନିଟା ଟୁକେଲ ଜନ୍ମ ହେଲା ପରେ ତାକର ବର୍ ଆର୍ ତାକର ଭିତରେ ଝଗଡ଼ା ହେଲା, ଯେନ୍ଥିର୍ ଲାଗି ସେ ଆଦିବାସୀ ଗାଁର ଲୋକମାନେ ଗାଁ ମିଟିଂ କରିକରି ତାକର ଡିଭୋର୍ସ କରିଥିଲେ। ଡିଭୋର୍ସ କରି ସାରିଲା ପରେ ସେ ବୀଣାପାଣି ସିଂ ଯେନ୍ ଅଛନ୍, ସେ ମ୍ୟାଡ଼ାମଟା ତାକର ମା ଘରେ ବି ନା ପଚରାଲେ କି ତାକର ଶାଶ୍ ଘରେ ବି ନା ପଚରାଲେ। ତ ହେନ୍ତେ ସେ ମାଗି ଯାଚି କରି ଚଲୁଥିଲେ। କିଛି ଦିନ କଲା ପରେ ସେ ବେମାର ପଡ଼ଲେ। ବେମାର ପଡ଼ଲା ପରେ ବାରିପଦା ହସ୍ପିଟାଲରେ ଭର୍ତ୍ତି ହେଲେ। ଭର୍ତ୍ତି ହେଇ ସାରିଲା ପରେ ତାକର ମୃତ୍ୟୁ ହେଲା, ମରିଗଲେ ସେ। ଯେନ୍ତା ମରିଗଲେ ଆଜ୍ଞା, 6 ଦିନ ହେଲା ତାକର ଲାଶଟା ଫ୍ରିଜର ଭିତରେ ପଡ଼ିଥିଲା। କିହେ ନାଇଁ ଗଲେ, ତାର ଶ୍ୱଶୁର ଘର ଲୋକେ ନାଇଁ ନେଇଗଲେ କି ନାଇଁ ଛିଇଲେ, କି ତାର ମା ଘର ଲୋକେ ସେ ଲାଶକେ ନାଇଁ ଛିଇଲେ। ମହା ମୁସ୍କିଲ କଥା ଆଜ୍ଞା। ଆଦିବାସୀ ପ୍ରଥାରେ ଏଟା କାଣା ସିଷ୍ଟମ ଚଲେଇଛନ୍ ଯେ ନାଇଁ ଛିଇବାର୍? ନିଜର ବୁହେନ୍ ପରେ, ନିଜର ରକ୍ତରଟା ପରେ। ନିଜର ମା ଘର ଲୋକେ କହୁଛନ୍ ଯେ ତାର ଭାଇ, ତାର ଦଦା କହୁଛନ୍ ସେ ବୀଣାପାଣିର, ଆମେ ଛିଇଲେ ଆମକୁ ଅଛୁ ଦେବାର ପଡ଼ବା, ଭୁଜି ଦେବାର ପଡ଼ବା, ସମାଜକେ ଏତ୍କି ଦେବାର ପଡ଼ବା, ଏତେ ଖର୍ଚ୍ଚା କରବାର ପଡ଼ବା। କେଁ ହେଲା ଆଜ୍ଞା? ନିଜର ଝି ବେଟି, ନିଜର ବୁହେନ୍, ଖର୍ଚ୍ଚା ହେଲେ ହେବା। ଆପଣଙ୍କର ଲାଗି ପଏସା ବଡ଼ କେଁ? ସମ୍ପର୍କ ବଡ଼ ନୁହେଁ କେଁ? ମରିଗଲେ ଯେ କାଁ ହେଲା? ସେଟା ଆପଣଙ୍କର ବୁହେନ୍ ନାନୀ ଆନ୍, ଆପଣଙ୍କର ସମାଜର ଆନ୍, ଆପଣଙ୍କର ଆଦିବାସୀର ଗୋଟେ ଝିଟେ ଆନ୍। ଏଥିର୍ ଲାଗି ବୋଲିକରି ଲାଷ୍ଟ ବି ତାର ଆତ୍ମା ଶାନ୍ତି ନାଇଁ ପାଇବା ମରି ସାରିଲା ପରେ ବି। ତ ଆଦିବାସୀ ଭାଇମାନେ, ଯେ ଯେ ବି ଖରାପ କମେଣ୍ଟ କରିଥିଲ, ମୁଇଁ ଯେନ୍ ଆଗ ଭିଡିଓ ବନେଇଥିଲି, ଯେ ଯେ ବି ଯାହା ବି ଖରାପ କମେଣ୍ଟ କରିଥିଲ, ସେମାନଙ୍କୁ ମୁଇଁ ଗୁଟେ କଥା କହେମି, କମ୍ ସେ କମ୍ ନିଜର ଜାତି ସମାଜର, ନିଜର ଜାତିର ଗୋଟେ ବହେନକେ ତ, ନାନୀକେ ତ, ଗୋଟେ ମାକେ ତ ଏନ୍ତା ଅବସ୍ଥାରେ ନା ରଖୁନ୍। ମରି ସାରିଲା ପରେ ଟିକେ ତାର ଆତ୍ମାକେ ଶାନ୍ତି ଦଉନ୍। ଏ ପ୍ରଥାଟା ବନ୍ଦ କରୁନ୍ କି ଛିଇଲେ ତାହାକେ ଭୁଜି ଦିଆ ପଡ଼ବା କି ପଇସା ଖର୍ଚ୍ଚା ହେବା କି କାଣା କରବା ବୋଲିକରି। କମ୍ ସେ କମ୍ ଏ ପ୍ରଥାଟା ବନ୍ଦ କରୁନ୍ ଯେ ମରି ସାରିଲା ପରେ ବି ସେ ଆତ୍ମା ଶାନ୍ତି ପାଏବା। ତାଙ୍କର ଗାଁରେ ଗୋଟେ ଆଗରୁ ଡିଭୋର୍ସ ହେଇଥିଲା, ଯେଉଁ ଆଦିବାସୀ ମହିଳା ମରିଛନ୍ତି, ଯିଏ ଡେଥ୍ କରିଛନ୍ତି, ତ ସେଥିପାଇଁ ସେମାନେ ରାଜି ନାହାନ୍ତି ନେବେ ବୋଲିକି। କିନ୍ତୁ ତିନିଟା ଛୁଆ ତାଙ୍କ ଘରେ ଅଛନ୍ତି। ଏପଟେ ତାଙ୍କ ଭାଇ କହୁଛନ୍ତି, ଯେହେତୁ ଆମେ ତାଙ୍କୁ ବିବାହ ଦେଇଦେଇଛୁ, ତ ଆମେ ଆଣିବୁ ନାହିଁ। ଯଦି ଆମେ ତାକୁ ଆଣିବୁ, ଆମେ ଛନ୍ତା ହେବୁ, ତ ଗାଁବାସୀ, ସାହି ପଡ଼ିଶାକୁ ଯେତିକି ଖର୍ଚ୍ଚ ହେବ, ସବୁ ତାଙ୍କ ପ୍ରଥା ହିସାବରେ ସବୁ ତୁଲେଇବା ପାଇଁ ପଡ଼ିବ। ବର୍ତ୍ତମାନ ତାକୁ ଶ୍ୱଶୁର ଘର ବି ଗ୍ରହଣ କରୁନଥିଲେ। ତାପରେ ବାପ ଘର ବାଲା କ'ଣ କହିଲେ ନା ଯେ ଆମେ ଗାଈ ଥରେ ବିକ୍ରି କରିଦେଲା ପରେ ଆମେ ଦାନ୍ତ ଗଣିବୁନି। ତ ସେଇ ଯେଉଁ ଭିତରେ ଯେଉଁ ରହିଗଲା ମିସ୍ଅଣ୍ଡରଷ୍ଟାଣ୍ଡିଂ, ସେଇଥିପାଇଁ ଲେଟ୍। ତ ଆଜ୍ଞା ମାନେ, ମୁଇଁ ଆପଣମାନଙ୍କୁ ଏତ୍କି କହେମି, ଠିକ୍ ଅଛେ, ତମର ପରମ୍ପରା, ତମର ପ୍ରଥା, ତମର ସବୁ ସମାଜରେ ଅଲଗା କିଛି କିଛି ଅଛେ, ଠିକ୍ ଅଛେ। ଲେକିନ୍ ଆଜ୍ଞା ମାନେ, ଯେନ୍ ଯେନ୍ ପ୍ରଥା ମାନେ ଅଛେ, ଯେନ୍ ଯେନ୍ଟା ମରି ସାରିଲା ପରେ ବି ଜଣେ ଯଦି ଏନ୍ତା ଗୁଲଗୁଲା ହେବା, ତ ହେନ୍ତା ପ୍ରଥା ଟିକେ ବନ୍ଦ କରୁନ୍। ଯେନ୍ଟା ସମସ୍ତଙ୍କୁ ସୁବିଧା ହେବା, ହେନ୍ତା କାମ ଟିକେ କରୁନ୍। ମହା ଦୁଃଖର କଥା ଆଜ୍ଞା, ଗୋଟେ ଯଦି ଜଣେ ମରି ସାରିଥିବାର, ତାହାକେ ଯଦି ନିଜର ଜାତି ସମାଜ, ନିଜର ଲୋକ୍ ଯଦି ନାଇଁ ଛିଇଲେ, ତାହାକେ ଯଦି ଖର୍ଚ୍ଚା ହେବା ବୋଲିକି ଡରଲେ ଆରୁ ନାଇଁ ଯଦି ଶବ ସଂସ୍କାର କଲେ, ନା ପୁଡ଼ାଲେ କି ନା ତୁପଲେ, ଏଟା ମହା ଦୁଃଖର କଥା ଆଜ୍ଞା। ମୁଇଁ ତମର ସମାଜକେ ନାଇଁ ହସବାର୍, ଆଦିବାସୀ ମାନଙ୍କୁ ମୁଇଁ ଖରାପ ବୋଲି ନାଇଁ କହେବାର୍, କିନ୍ତୁ ଇ ଯେନ୍ ପ୍ରଥାଟା ଅଛେ, ଇଟା ଟିକେ ବଦଲାତେ ବୋଲେ ଭଲ୍ ହେତା। ତ ଆଜ୍ଞା ମାନେ, ଆଜିର ମହା ମୁସ୍କିଲ କଥା କେନ୍ତା ଲାଗଲା? ଯଦି ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ ଆର୍ କମେଣ୍ଟ କରବେ। ଜୁହାର।